ହାଇ ଫ୍ରେଣ୍ଡ, ହୋଲିର ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ଆଶା କରୁଛି ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ ବୋଲି। ଆମେ ସମସ୍ତେ ବହୁତ ବଢ଼ିଆରେ ଅଛୁ। ଆଉ ମୋ ପାଖେ ଅଛି କଲର୍, ତ ଏଇଟା ମୁଇଁ ଛଅଟା କଲର୍ ନେଇଛେ। ଆଉ ଆଜି ପୁରା ଧୁମଧାମ ସେ ହୋଲି ସେଲିବ୍ରେଟ୍ କର୍ମା, ମାନେ ଯେତ୍କି ହେଇପାରବା କୁହନ୍ତୁ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଭିଡ଼ିଓଟା ଭଲ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ବିଲକୁଲ ନାଇଁ ଭୁଲିବେ। ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସହିତ ଟିକେ ସେୟାର କରିଦେବେ। ଆଉ ଆଜି ହେଉଛି ହୋଲି, ହୋଲି, ହୋଲି। ବହୁତ ମଜା କର୍ମା, ଚାଲୁ। ଏଇଟା ପୁରା ଆଉ ରହିନା। ଭଗବାନକୁ ରଙ୍ଗ ଲଗେଇ ସାରିଲା ପରେ ମାମା ଯିବା ଏବେ ଆମର୍ ଖେଲବାର୍ ଲାଗି। ତ ଏଇଟା ମୁଇଁ ତାର୍ ଲାଗି ପଲିଥିନ୍‌ରେ ସବୁ କିଛି ଭରି ଦଉଛେଁ। ଆଉ ଆମେ ସନ୍ଧ୍ୟାରେ ବାହାରିଥିଲୁ ମାର୍କେଟ ଯିବାର୍ ଲାଗି, କିଣାକୁଣି କରବାର୍ ଲାଗି। ବାକି ବହୁତ ଜୋର ପବନ ଧୁକା ବର୍ଷା ହେଲା ବେଲେ ଯାଇ ନା ପାରିଲୁନ। ବେଲେ ହଜବେଣ୍ଡ କିଣିକରି ଭାଇର୍ ହାତେ ସବୁ କିଛିଟା ପିଚକାରୀ ମୋର୍ ଭାଞ୍ଜିର୍ ଲାଗି ଆଉ ମାମାର୍ ଲାଗି ସବୁ ଇଟା ପଠେଇ ଦେଇଛନ୍। ତାରପରେ ଇନୁ ଟିଫିନରେ ମୋର୍ ଲାଗି ଇଟା ବନେଇଥିଲେ ସୁଜି ଉପମା, ଯେନ୍ଟାକି ଟିକେ ଲୁଣିଆ ଆଉ ଟିକେ ମିଠା, ମତେ ଭଲ୍ ଲାଗ୍ସି ଏନ୍ତାଟା। ଆଉ ତରକାରୀ, ବିନା ତରକାରୀ ବି ଖାଇ ହେଇଯାଏସି। ଆଉ ହଜବେଣ୍ଡ ଆଉ ମାମା ସମସ୍ତଙ୍କର୍ ଲାଗି ମୁଇଁ ଛାଣି ଦେଇଥିଲି ପକଡ଼ି। ଆଉ ଏଟା ଦେଖୁନ୍, ବହୁତ ବଡ଼ ମାନେ ତରବୁଜଟେ ନେଇକରି ଆସିଛନ୍ ହଜବେଣ୍ଡ ମାର୍କେଟରୁ। ବହୁତ ବଢ଼ିଆ ହେଇଛେ। ମାମା ଖାଇମି କାଟ କହେଲା ବେଲେ, ଏଟା ପଛେ ପରେ ଟିକେ ଖାଇବୁ ତାକେ କହିଲେ, ଧୁଇ ଦେଇକରି ରଖିଦେଇଛେ। ଆଉ ହଜବେଣ୍ଡ ବି ରଙ୍ଗ ନୁହେଁ ଲଗେଇଥା ତାଲି କି ମୁଇଁ ବି ନିଏ ଲଗେଇଥି ତାଲି। ଆଉ ମାମାକେ କହିଲି କି ସର୍ଟ ଭିଡ଼ିଓଟେ କର ବୋଲିକରି, ବାକି ସେ କରୁଥିଲା ଆଉ ଆମେ ଦୁହେଁ ଲଗାଲୁଗି ହେଲୁ। ବାକି ଦେଖଲି ବେଲେ ବିଲକୁଲ ବି ଭଲ୍ ନାଇଁ ଆଏସି ଭିଡ଼ିଓଟା, ବେଲେ ଫେରିକେ କାଟବାର୍ ପଡ଼ଲା। ତ ଚାଲୁନ୍ ଆଗେ ଆଗେ ଆପଣମାନଙ୍କୁ ସେୟାର କରୁଛେ। ଦେଖୁନ୍, ମତେ କେତେ ହୋଲି ଲଗେଇ ଦେଇଛନ୍ ଯେ, ଆଉ ହୋଲି ଖେଲି ଯିବେ ଏବେ। ଆଉ ଆମର ଫ୍ରେଣ୍ଡ ମାନଙ୍କୁ କହିଦିଅ ହାପି ହୋଲି। ହାପି ହୋଲି। ସମସ୍ତଙ୍କୁ ଟିକେ ହୋଲି ଦେଇଦିଅ। ସମସ୍ତଙ୍କୁ କେନ୍ତା ଦେମି, ଏତେ ନାଇଁ। ସମସ୍ତଙ୍କୁ ହାପି ହୋଲି ଆମର Happy Holi, all of you. ମୋର, ଆମର ଫ୍ୟାମିଲି ତରଫରୁ। ଆଉ ଧନଶ୍ରୀ ଆମର ଖେଲୁଛେ। ଆଉ ଆମେ ଟିକେ ହୋଲି, ହୋଲି ରେ ହୋଲି, ହୋଲି। ଏବେ ଆମେ ରିଲ୍ସ ବନଉଥିଲୁ। ଆଉ ତାମାନେ ଇହାଦେ ଯିବେ ଏଇଟା, ତାକର ସାଙ୍ଗମାନଙ୍କର ସାଙ୍ଗେ ଖେଲି ଯିବେ, ଆଗି। ୟେସ୍। दारू बदनाम करके। ତ ମୁଇଁ ଏଇଟା ଚେଞ୍ଜ କରିକିରି ପଲେଇ ଆସ୍ଲି କିଚେନ୍‌କେ। ଆଉ ମୋର୍ ଭାତ୍ ଡାଏଲ୍ଟା ହେଇଯାଇଥିଲା ନ, ଆଉ ମୁଇଁ ଏବେ ବନାମି ଚିକେନ୍। ଆଉ ମୁଇଁ ତ ଟୋଟାଲି ବି ବାହାରକେ ନାଇଁ ବାହାରି ରଙ୍ଗ ଖେଲବାର୍ ଲାଗି। କାଁ କରି ବେଲେ ନାଇଁ କେଁ, ସବୁଆଡ଼େ ରଙ୍ଗ ଲଗେଇଦେବେ ମୁହଁ ବାଲ ଯାକିର୍, ଆଉ କାଏଁ କାଏଁ ରଙ୍ଗ ଲଗାସନ୍ ଯେ କି ନାଇଁ କେଁ, ବିଲକୁଲ ବି ଯେତେ ଗାଧଲେ ବି ନାଇଁ ଛାଡ଼େ। ବେଲେ ନାଇଁ କେଁ ମୁଇଁ ସେଥିର୍ ଲାଗି ନାଇଁ ବାହାରି। ଆଉ ଦୁଇ ଦୁଇ ଥର ଗାଧଲା ବେଲକେ ମତେ ଫେର୍ କେ ଥଣ୍ଡା ହେଇଯିବା। ଆଉ ଏବେ ନାଇଁ କେଁ ଥଣ୍ଡାଟା ପୁରା ଫଟ୍ କଲା ଧରି ଦଉଛେ ମତେ, ତ ମୁଇଁ ସେଥିର୍ ଲାଗି ନାଇଁ ବାହାରିନ। ଆଉ ଧନଶ୍ରୀକେ ଫେର୍ କେ ଧରିକରି ହିଁ ମତେ ବାହାରିବାର୍ ପଡ଼ବା। ଆଉ ଧନଶ୍ରୀକେ ଫେର୍ ଲଗେଇଦେଲେ ବେଲେ କାଣା କରମି କହୁନ୍? बुरा ना मानो, होली है भाई, होली है ବୋଲିଦେବେ, କଥା ସଲା। ତ ଏଇଟା ଦେଖୁନ୍, ମୁଇଁ ମାନେ ଅଏଲ୍ ଗରମ ହେଲା ପରେ ଗୋଟା ସବୁ କିଛି ଦେଇଦେଲି, ମାନେ ଇଲାଇଚି, ଲବଙ୍ଗ ସବୁ କିଛି। ତାପରେ ଏଇଟା ପିଆଜ ଦେଇଦେଲି ଆଉ ଅଦା ଲେସୁନ୍ ଚୁପି କରି ଦେମି ଆଉ ଚିକେନ୍ ମୋର୍ ଯାଉଛେଁ ଧୁଇଦେମି। ଚିକେନ୍ ଦେଇଦେଲି ଆଉ ତାପରେ ସବୁ ମାନେ ମସଲା ପାଉଡର ମାନେ ଦେଇଦେଲି। ତାପରେ ଦେଇଦେଇଛେ ମୁଇଁ ଟମାଟୋ ଆଉ ନମକ ସ୍ୱାଦ ଅନୁସାର। ତ ତାପରେ ଟିକେ କଷି ହେଇଗଲା ପରେ ଯାଇକିରି ମୁଇଁ ଦହିଟାକେ ଦେମି। ତ ମୁଇଁ ଭଲସେ କଷିଦେସି ଫ୍ରେଣ୍ଡସ୍। ଆଉ ଧରିକରି ଟିକେ ମୋବାଇଲ୍ ନାଇଁ କେଁ ବିଲକୁଲ ବି ଟିକେ ନାଇଁ ହୁଏ ଭିଡ଼ିଓ କରି। ओ भाई, क्या चिकन है भाई, पूरा टेस्टी टेस्टी बनी है चिकन, तो मस्त बनी है। आओ, आप लोग सब लोग मिल के खाएंगे होली में और सबको हमारे घर में वेलकम है भाई। तो कितनी अच्छी बनी है मेरी चिकन रेसिपी। ଆଉ ଦହି ସଲାଡ୍ ମୋର୍ ହେଇଗଲାନ ରେଡ଼ି। ଆଉ ଏଟା ରାହେଡ଼ ଦାଏଲ୍, ଆଉ ରାହେଡ଼ ଦାଏଲ୍ ନାଇଁ ହେଲେ ବିଲକୁଲ ବି ହଜବେଣ୍ଡ ଭାତ୍ ନାଇଁ ଖାନ୍। ଆଉ ଚିକେନ୍ ବି ଆମର୍ ରେଡ଼ି ହେଇଗଲାନ, ଆଉ ପୁରା ମସ୍ତ ଦେଖାଯାଉଛେ ଚିକେନ୍‌ଟା। ତାପରେ ଇନୁ ମୁଇଁ ଏଟା ପଣସ୍‌କେ ନେଇକେ ଟିକେ ସିଝେଇ ଦେଲି। ଆଉ ତାପରେ ସବୁ କିଛି ମାନେ ଆରାରୁଟ୍ ପାଉଡର, ବେସନ୍, ତାପରେ ସବୁ ମାନେ ଅଦା, ଲେସୁନ୍ ଚୁପି କରି ନେଇକେ ଦେଇକରି ଭଲସେ ମାନେ ମିକ୍ସ କରିଦେଲି। ଆଉ ତାପରେ ଏଟା ମୁଇଁ ଛାନି ନଉଛେଁ ପକୋଡ଼ା, କହନ୍ ତ ପନସ୍ ପକୋଡ଼ା। ଆଉ ବହୁତ ପୁରା ବଢ଼ିଆ ହେଇଥିଲା, ପୁରା କ୍ରଞ୍ଚି କ୍ରଞ୍ଚି, ପୁରା ଟେଷ୍ଟି ହେଇଥିଲା। ତ ଏଟା ଛାନିକରି ଦେଇ ଦଉଛେଁ ମୁଇଁ, ଆଉ ସମସ୍ତେ ଖାଇ ବସିଛନ୍। ଆଉ ତାପରେ ଆଗକେ ଆଗକେ ଆପଣମାନଙ୍କୁ ଚାଲ ସବୁ କିଛି ମୁଇଁ ସେୟାର କରୁଛେଁ। ଭିଡ଼ିଓରେ ମୋର କଣ୍ଟିନ୍ୟୁ ରହୁନ୍। ଆଉ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ବିଲକୁଲ ନାଇଁ ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ମଝିରେ ଏଇଥିନ ଲାଗି କହବାର୍ ପଡ଼୍ସି କି ଆପଣମାନେ ଲାଇକ୍ କରବାର୍ ଲାଗି ଭୁଲି ଯାଏସନ୍, ତ ସେଥିର୍ ଲାଗି କହିଦେସି। ତ ଚାଲୁନ୍, ଦେଖଉଛେଁ ଫେର୍ ଆପଣମାନଙ୍କୁ। ତନେ ସୁପାରୀ ସୁପାରୀ ତନେ। ବେଶୀ ହେଇଯାଇଛେ କେଁ? ହଁ। ବଢ଼ିଆ ଦିଶୁଛ ପୁରା। ରଙ୍ଗ ଖେଲବ ତ ଏନ୍ତା ଖେଲବାର୍ କଥା। ଜାନିଛ କି ନି? ତୁମର ବାଗି ରଙ୍ଗ ଖେଲବାର୍ କଥା। ପୁରା ବଢ଼ିଆ ହେଇଛ, ପୁରା ପରଫେକ୍ଟ ଦିଶୁଛ ସତେ। ତୁମର ନାଚି ଦେଖିକି ମତେ ହସା ଲାଗୁଛେ, ବିଶ୍ୱାସ କର ଭାଇ। ଇଏ ଭାଇ ଗୋ, ମତେ ପିଟି ପୁଟା ଦେବ କି? କେନେ ଯାଉଛ? ଭଲ୍ କରି ଡ୍ୟାନ୍ସ କର, ଦେଖମା। ବାଗୋ, ବରଗଡ଼ର ହିରୋ ତ ତୁମେ ହୋ। ଜ୍ୟୋତିଷ ଭାଇ, ସାହୁ ବାବୁର ଡ୍ୟାନ୍ସ ଦେଖ। ପଡ଼ିଯିବା ବେ, ସ୍ପିକର ଭାଙ୍ଗିଯିବା। ଓହୋ। ପିକ୍ଚର ମାର, ହିଚି ପିକ୍ଚର ମାର। ଆଉ ସମସ୍ତଙ୍କର୍ ସାଙ୍ଗେ ଏତେ ହୋଲି ଖେଲିଛନ୍ ଯେ ନାଇଁ କେଁ, ହାଲତଟା ପୁରା ଖରାପ କରିଦେଇଛନ୍। ଆଉ କେନ୍ତା ଡ୍ୟାନ୍ସ କଲେ ତ ଆପଣମାନେ ଦେଖିଲେ, ମୁଇଁ ତ ବହୁତ ପୁରା ହସ୍ଲି, ଏତେ ହସ୍ଲି ଯେ ନାଇଁ କେଁ। ଦେଖୁନ୍, ଏବେ ବି ମୁହଁ ଚାପିକିରି ମୁଇଁ ପୁରା ରହିଯାଇଛେଁ। ଆଉ ଆଜି ଯେହେତୁ ହୋଲି ଏ ନା, ତ ଟିକେ ବେଶୀ ମାନେ ପ୍ୟାର୍ ଆସୁଛେ। ସେ ମତେ ଦେଖିପାରୁଥିବେ କେତେ ମାନେ ଗେଲ କରିଛନ୍। ଆଉ ସମସ୍ତଙ୍କୁ ଫେର୍ ଥରେ ହ୍ୟାପି ହୋଲି କହୁଥିଲି। ଆଉ ଘରେ ଗାଧ କହିଲି ଯେ ବିଲକୁଲ ନାଇଁ କହିଲେ କି ଭାଇର୍ ସାଙ୍ଗେ କେନାଲ୍କେ ଗାଧି ଗଲେ। ଆଉ ଏଇଟା ମୋର୍ ଲାଗି ମୁଇଁ ଖାନା ବାଢ଼ି ଆନଲିନ ଖାଇବାର୍ ଲାଗି। ଆଉ ମତେ ବହୁତ ଜୋର୍ ମାନେ ଭୋକ୍ କରିଥିଲା ନ, ଆଉ ସମସ୍ତେ ଖାଇସାରିଥିଲେ ନ, ଖାଲି ହଜବେଣ୍ଡ ଆଉ ମୁଇଁ ଥିଲୁ। ହେଲେ ସେ ଗାଧି ଗଲେ, ମୁଇଁ ଆସିଲେ ଖାଇମି, ତୁମେ ଖାଇଦିଅ ତ କହିଲେ। ତ ଏଇଟା ମୁଇଁ ଆନି ପକେଇଛେ ମୋର୍ ଲାଗି ଖାଇବାର୍ ଲାଗି, ଆଉ ଖାଇକରି କଥା ଲାଗୁଛେ। ଆଉ ଏଇଟା ସନ୍ଧ୍ୟାରେ ମୁଇଁ ସମସ୍ତଙ୍କର ଲାଗି ବନେଇ ଦଉଛେଁ ଅଣ୍ଡା ଚାଉମିନ୍। ଆଉ ଆଜି ଯେହେତୁ ହୋଲି ଏ ନିକେ, ବାହାରେ ମାନେ କାଣା ଖାଇମି ବେଲେ ବି ନାଇଁ ମିଲେ, ତ ଭାବଲି କି ମାନେ ଚାଉମିନ୍ଟା ବନେଇକରି ଥୋଇ ଦେଇଥିସି। ହଜବେଣ୍ଡ ଶୁଇଛନ୍ ତାଲେ, ସେ ଉଠିଲେ ଫେର୍ କହେବେ କି ମତେ ଭୋକ୍ କରିଛେ ବୋଲିକରି। ଆଉ ଆମର୍ ମାମା ବି ଶୁଇଛେ ତାଲେ, ତ ଯେ ଯେ ଖାଇବେ ଖାଇବେ, ଆଉ ଉଠିଲେ ମାମା ହଜବେଣ୍ଡ କରି ଖାଇବେ। ତ ପୁରା ମୋର୍ ଚାଉମିନ୍ଟା ଦେଖୁନ୍ ବନିଗଲା ଆଉ ପୁରା ମସ୍ତ ହେଇଛେ। ଆଉ ଏଟା ମୋର୍ ଧନଶ୍ରୀ ଲାଗି ମୁଇଁ ଅର୍ଡ଼ର କରିଦେଇଥିଲି ମେସୋନୁ ଡ୍ରେସ୍। ବହୁତ ବଢ଼ିଆ ହେଇଛେ, କମ୍ ପ୍ରାଇଜ୍ରେ ଆସିଛେ, ଆଉ ତାର୍ କ୍ୱାଲିଟିଟା ବି ବହୁତ ବଢ଼ିଆ ଅଛେ। ପୁରା ଖରା ମାସେ ନାଇକେ ପିନ୍ଧବା ଛୁଆଟା, ପୁରା ମସ୍ତ ଲାଗ୍ବା ତାହାକେ। ଆଉ ପ୍ରାଇସ୍ଟା ତାର୍ ପଡ଼ିଥିଲା 320 ଟଙ୍କାରେ ପାଞ୍ଚଟା କଲର୍ ଆଉ ପାଞ୍ଚଟା ଡ୍ରେସ୍ ହେଇଛେ। ବହୁତ ବଢ଼ିଆ ଲାଗଲା, ମତେ ତ ପୁରା ଖୁସ୍ ଲାଗଲା। ଆଉ ଦେଖୁନ୍, ମୋର୍ ଧନଶ୍ରୀ ପିନ୍ଧିକରି ନାଇକେ ବହୁତ ବଢ଼ିଆ ଦେଖାଯାଉଛେ। ତାର୍ ହସିଟା ତ ଦେଖ, ତାର୍ ହସି କହେଲେ ନାଇଁ ସରେନ। ଆଉ କେନ୍ତା ଖେଲୁଛେ ଦେଖୁନ୍ ସେ। ତ ଭିଡ଼ିଓଟା ଆଜିର କେନ୍ତା ଲାଗଲା ଯେ କହେବେ। ଦେଖା ହମା ଫେର୍ କେ ଗୁଟେ ନ୍ୟୁ ଅର୍ ଫ୍ରେଶ୍ ଭ୍ଲଗ୍ରେ। ସେତେବେଲେ ଲାଗି ଜୁହାର, ଜୟ ମା ସମସ୍ତଙ୍କୁ। ରହୁଛେଁ, ଟାଟା, ବାଏ ବାଏ ଫ୍ରେଣ୍ଡସ୍।